ହ୍ୟାଲୋ ସାଙ୍ଗମାନେ, ଆପଣମାନେ କେନ୍ତା ଅଛନ୍? ମତେ ଲାଗୁଛେ ବହୁତ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଭିଡିଓକେ ଲାଷ୍ଟ ତକ୍ ଦେଖବ, ବହୁତ ମଜା ଲାଗବା। ଡିଅର ଟୁକେଲ ମାନେ, ମୁହେଁ ହେତେ ଭି କ୍ରିମ୍ ନି ଲଗ। ମୁହଁ ଦିଶୁଥିବା ଅଷ୍ଟ୍ରେଲିଆନ ଆର୍ ଗୋଡ଼ ହାତ ୱେଷ୍ଟ ଇଣ୍ଡିଜ। ଘରକେ କିଏ ଗୁଟେ କୁନୁଆ ଆସଲେ, ଜାଣା ମିଲୁ କି ନାଇଁ ମିଲୁ, ଶିକାର ତୁନ୍ ଟିକେ ବାଧ୍ୟ ମିଲସି ଭାୟା। ଗୁଟେ ଗୁରୁ ଜ୍ଞାନ, ବିହା ଭୁଜିରେ ବୁଲେନ ମାଂସ ଦେଉଛନ୍ ବେଲେ, ଦୁଇଥର ବସିଦେବ, ଦୁଇ ବୁଲ ହେଇଯିବା। ଅଫର ଥିଲେ ମୋର୍ ନ ପଏସା ନି ଥାଏ, ଅଫର ନି ଥିଲେ ପଏସା ଥିସି। ମା ତାରି ଗୋ ଭାଇ। ଭିଡିଓ ଭଲ ଲାଗିଲା ବେଳେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ ବି କରିଦେବ। ଆଶା କରୁଛି ଆପଣଙ୍କୁ ଏଇ ଭିଡିଓଟି ବହୁତ ପସନ୍ଦ ଆସିଥିବ, ତେଣୁ ପରବର୍ତ୍ତୀ ଭିଡିଓରେ ଆପଣଙ୍କ ସହିତ ନିଶ୍ଚୟ ଦେଖା ହେବ।